ଜୁହାର ସୁନ୍ଦରଗଡ଼। ତ ଆଜି ଆସୁଛନ୍ ଆମର୍ ସମ୍ବଲପୁରୀ କିଙ୍ଗର ଉମାକାନ୍ତ ବାରିକ, ଆଉ ଆଜି ଆମର୍ ପ୍ରୋଗ୍ରାମ୍ ବି ଥିଲା, ତ ଆମେ ଇଟା ଆସିଥିଲୁ। ତ ଇଟା ଆମେ ରେଡ଼ି ବି ହେଇଯାଇଥିଲୁନ, ଆଉ ଚଲୋ ଆପଣମାନକେ ସବକେ ଦେଖଉଛେ, ସଭେ ରେଡ଼ି ବି ହେଇଯାଇଥିଲେନ। ତ ଇଟା ସଭେ ରେଡ଼ି ହେଇଯାଇଥିଲେନ, ଅଧା ଅର୍ନାମେଣ୍ଟସ୍ ପିନ୍ଧିଥିଲେ, ଅଧା ନାଇଁ ପିନ୍ଧି। ଆଉ ଇଟା ନାସ୍ତା ବି ଦେଇଥିଲେ, ତ ଇଟାକେ ଦେଖ, ସବୁ ଦେଖଉଛେ, ଇଟା ଦେଇଛନ୍ ନାସ୍ତା କହିକି। ଇ ତ କେନ୍ ଧୁନ୍ ଥି ଖାଉଥିଲା ଯେ ଭଗବାନ ଜାନେ, କାହାକେ ଦେଖୁନିଥିଲା। ତ ଇଟା ଏଣ୍ଟ୍ରି କରିଦେଇଥିଲେନ ଉମା ଦାଦା, ଆଉ ଆମେ ତ ବସି ଯାଇଥିଲୁନ ପ୍ରୋଗ୍ରାମ୍ ଦେଖବାର୍ ଲାଗି। ବହୁତ ଏନ୍ଜୟ କର୍ମୁ, ଡାନ୍ସ ବି କର୍ମୁ। ତ ଚଲୋ ଆପଣମାନକେ ଦେଖଉଛେ। ପ୍ରୋଗ୍ରାମ୍ ସରଲା, ପଲେଇ ଆସିଥିଲୁ ଆମେ ସଂସ୍କୃତି ଭବନ ଇନେ ଖାଇବାର୍ ଲାଗି। ତ ପ୍ରୋଗ୍ରାମରେ କିଏ କିଏ ଆସିଥିଲେ ଉମା ଦାଦାର, ମତେ ଟିକେ କମେଣ୍ଟରେ ବତାବେ। ତ ମୁଇଁ ଘର୍ ବି ପଲେଇ ଆସିଥିଲି। ତ ଆଜି ଲାଗି ଏତ୍କି।